Hello everyone, welcome to our channel Maths Beginning. ଆଜି ଆମେ ଦ୍ୱିତୀୟ ଅଧ୍ୟାୟର ଅଭ୍ୟାସ କାର୍ଯ୍ୟ 2.3 ପଢ଼ବାର୍ ଲାଗି ଯାଉଛୁଁ। ତ ଆସୁନ୍ ଆମେ କ୍ୱେଶ୍ଚନ ନମ୍ବର 1 କାଣା କହୁଛେ, ଇଟାକେ ଭଲସେ ବୁଝମା। ଦେଖୁନ୍, ଏନେ କ୍ୱେଶ୍ଚନ ନମ୍ବର 1 କାଣା କହୁଛେ? 10 ଓ 30 ମଧ୍ୟରେ ଥିବା ମୌଳିକ ସଂଖ୍ୟା ଗୁଡ଼ିକ ଲେଖ ବୋଲିଛେ। ତ 10 ଆଉ 30 ମଧ୍ୟରେ କେନ୍ କେନ୍ ମୌଳିକ ସଂଖ୍ୟା ଅଛେ, ସେଟା ଆମକେ ଲେଖବାର ଅଛେ। ତ ଦେଖୁନ୍, ଇନେ 10 ଲେଖିନି, 10 ତ ମୌଳିକ ସଂଖ୍ୟା ନାଇଁ ସେ, କିନ୍ତୁ ଇମାନଙ୍କର ଭିତରେ ଯାହା ପଡ଼ବା 30 ତକ୍, ସେ ମୌଳିକ ସଂଖ୍ୟା ମତେ ଲେଖବାର ଅଛେ। ତ 10 ପରେ 11 ଗୁଟେ ମୌଳିକ ସଂଖ୍ୟା ଆସି, 12 ମୌଳିକ ସଂଖ୍ୟା ନିସେ, 13 ଗୁଟେ ମୌଳିକ ସଂଖ୍ୟା, 14 ନିସେ, 15 ନିସେ, 16 ନିସେ, 17 ଗୁଟେ ମୌଳିକ ସଂଖ୍ୟା, ତାପରେ 19 ଗୁଟେ ମୌଳିକ ସଂଖ୍ୟା, 19 ପରେ 20, 21, 22, 23 ଗୁଟେ ମୌଳିକ ସଂଖ୍ୟା, 23 ପରେ 24, 25 ନିସେ, 26 ବି ନିସେ, 27 ବି ନିସେ, 28 ବି ନିସେ, 29 ଗୁଟେ ମୌଳିକ ସଂଖ୍ୟା। ଆଉ ଏଟା ଆମକେ 30 ତକ୍ ନେବାର ଥିଲା। ତ ଆମେ ଦେଖନା ଯେ 10 ଆଉ 30 ମଧ୍ୟରେ କେତେ ଗୁଡ଼ିଏ ମୌଳିକ ସଂଖ୍ୟା ଅଛେ? 1, 2, 3, 4, 5, 6। 10 ଆର୍ 30 ମଧ୍ୟରେ ଛଅଟା ମୌଳିକ ସଂଖ୍ୟା ଅଛେ। ଇନେ ଆପଣମାନେ ଇଟା ଜାନବାର କଥା ଯେ ମୌଳିକ ସଂଖ୍ୟା ବଲେ କାଣା? ମୌଳିକ ସଂଖ୍ୟା ବଲେ ଯେନ୍ ସଂଖ୍ୟାର ତାର ଗୁଣନୀୟକ ଦୁଇଟା ଥିବା ନା, କେବଳ ଦୁଇଟା ଗୁଣନୀୟକ, ପହଲା ତ 1 ହେବା ଆଉ ତାପରେ ନିଜେ ହେବା, ସେଟା ଏକା ମୌଳିକ ସଂଖ୍ୟା ହେବା। 10 କାଏଁ ନି ହେଲା? ଦେଖୁନ୍, 1 ତ 1 ଦଶା 10, 2 ପଞ୍ଚା 10, 5 ଦୁଣେ 10, 10 ଏକ 10। ଇନେ ଦେଖୁନ୍, ଗୁଣନୀୟକ ଦୁଇଟାରୁ ଅଧିକ ହେଇଗଲା, ହେଥିର୍ ଲାଗି 10ଟା ମୌଳିକ ସଂଖ୍ୟା ନି ହେଇପାରେ, 30 ବି ହେଥିର୍ ଲାଗି ନି ହେଇପାରେ। 11ର ଦୁଇଟା ଗୁଣନୀୟକ ପାଇବେ, ଗୁଟେ 1 ପାଇବେ, ଆଉ ସେ ନିଜେ। ହେନ୍ତା 13, 17, 19, 23 ଆଉ 29 ବି। ତ 10 ଆଉ 30 ମଧ୍ୟରେ କେତେଟା ମୌଳିକ ସଂଖ୍ୟା ଅଛେ? ଛଅଟା ମୌଳିକ ସଂଖ୍ୟା ଅଛେ। କ୍ୱେଶ୍ଚନ ନମ୍ବର 2, 3, 4, 5ର ତିନୋଟି ସାଧାରଣ ଗୁଣିତକ ଲେଖ ବୋଲିଛେ। ଏଇନା କହିଛେ ଆମକେ 3, 4 ଓ 5ର ତିନଟା ଆମକେ ସାଧାରଣ ଗୁଣିତକ ଲେଖବାର ଅଛେ। ତ ଆମେ କାଁ କର୍ମା, 3, 4, 5ର ପହଲା ଲସାଗୁ ବାହାର କରିନେମା। 3, 4 ଆଉ 5ର ଲସାଗୁ ବାହାର କରିନେମା। ଦେଖୁନ୍, ପହଲା 3ରେ କଟବା, 3 ଏକ 3, 4 ନି କଟେ, 5 ନି କଟେ। ତାପରେ 4ରେ କଟବା, 4 ଏକ 4, 5 ନି କଟେ। ତାପରେ ଥରେ 5ରେ ଯିବା, ଯେନ୍ଟା କି ସବୁ 1, 1, 1, 1 ହେଇଯିବେ। ବଏଲେ ଏଇନା 3 ଗୁଣନ 4 ଗୁଣନ 5। ତ ଯେତେବେଲେ ବି ସଂଖ୍ୟା ମାନେ ନି କଟଲେ, ବଏଲେ ଡାଇରେକ୍ଟ ଗୁଣନ କରିଦେଲେ ବି ଲସାଗୁଟା ବାହାରି ଯାଏସି। ତ ଏଇନା ଦେଖୁନ୍, 5 ଚାଉ 20, 20 ତିରି 60। ତ ହେ ଯେନ୍ 60 ଲସାଗୁ ବାହାରଲା, ତ ଇ 3, 4 ଆଉ 5ର ସାଧାରଣ ଗୁଣିତକ ବୋଲିଛେ ଆମକେ। ସାଧାରଣ ଗୁଣିତକ କିଏ କିଏ ହେବେ? ପହଲା ତ ନିଜେ 60 ହେବା, ତାପରେ ହେତ୍କିନ୍ କାଁ କରବେ, 60 ପରେ ତାପରେ 2 2 ଗୁଣା କରତେ ଯିବେ। 60 ଦୁଣେ 120, ତାପରେ 60 ତିରି କରବେ, 60 ତିରି 180। ଆମକେ ତିନଟା ମାଗିଥିଲା, ଆମେ ତିନଟା ଏକା ଲେଖବାର ଅଛେ। ନେ କହିଥିଲା 3, 4, 5ର ତିନୋଟି ସାଧାରଣ ଗୁଣିତକ। ତ 3, 4, 5ର ତିନୋଟି ସାଧାରଣ ଗୁଣିତକ ବାହାର କଲେ ପହଲା ତାର ଲସାଗୁ ବାହାର କରିଦେବେ, ତାପରେ ଏନେ ଆପଣମାନେ ଆରାମ ସେ କରିପାରବେ। ଏଟାକେ 2 ଗୁଣା କରବେ, ଇ ସଂଖ୍ୟାକେ 3 ଗୁଣା କରବେ, ଇ ସଂଖ୍ୟାକେ 4 ଗୁଣା, 5 ଗୁଣା, 6 ଗୁଣା, ଯେତେ କରତେ ଯିବେ, ଯେତେଟା ଦରକାର ସେତେଟା ଆମକେ ଗୁଣିତକ ମିଲିଯିବା ସାଧାରଣଟା। ତ ଏଇଟା ଥିଲା କ୍ୱେଶ୍ଚନ ନମ୍ବର 2। କ୍ୱେଶ୍ଚନ ନମ୍ବର 3 ଆସୁନ୍ ଦେଖମା, 60 ଓ 75 ସାଧାରଣ ଗୁଣନୀୟ ଗୁଡ଼ିକ ଲେଖ ବୋଲିଛେ। ଦେଖୁନ୍, 60 ଆଉ 75ର ଆମକେ ସାଧାରଣ ଗୁଣନୀୟକ ଲେଖମା। ତ ପହଲା ଆମେ କାଁ କର୍ମା, ଗୁଣନୀୟକ ବାହାର କର୍ମା 60ର। ପହଲା ଗୁଣନୀୟକ ତ 1 ହେବା, ତାପରେ 2 ଦ୍ୱାରା ବିଭାଜ୍ୟ ହେବା, ବିଲକୁଲ ହେବା। 3 ଦ୍ୱାରା ବି ବିଭାଜ୍ୟ ହେଇଯିବା, ବିଲକୁଲ ହେବା। 4 ଦ୍ୱାରା 15 ଚାଉ 60 ହେସି, 5 ଦ୍ୱାରା ବି ବିଭାଜ୍ୟ ହେଇଯିବା, 6 ଦଶା 60 ହେଇଯାଏସି। ତାପରେ 7 ଦ୍ୱାରା ନି ହୁଏ, 8 ଦ୍ୱାରା ନି ହୁଏ, 9 ଦ୍ୱାରା ନି ହୁଏ, ତାପରେ 10 ଦ୍ୱାରା 10 60 ହେଇଯାଏସି, ତାପରେ 12 ପଞ୍ଚା 60 ହେଇଯାଏସି। ତାପରେ କେତେ 13 ଦ୍ୱାରା ନି ହୁଏ, 14 ନି, 15, 15 ଚାଉ 60 ହେଇଯାଏସି। 16 ନି ହେଇପାରେ, 17, 18, 19, 20 ଦ୍ୱାରା ହେବା, ତାପରେ 20 ତିରି 60 ହେଇଯାଏସି। ତାପରେ 21, 22 ଏଟା ମାନେ ନି ହୁଏ, ଡାଇରେକ୍ଟ 30 ଦ୍ୱାରା ହେବା, 30 ଦୁଣେ 60, ଆଉ ତାପରେ ନିଜେ 60 ଏକ 60 ହେଇଯିବା। ତ ଏଇଟା ହେଲା 60ର ଗୁଣନୀୟକ ମାନେ। ବିଭାଜ୍ୟତା ନିୟମ ବହୁତ କାମ ଦେସି ଗୁଣନୀୟକ ବାହାର କରବାର। ତାପରେ 75 ବାହାର କର୍ମା। ଦେଖୁନ୍, 1 ତ ସବକର ସାଧାରଣ ଗୁଣନୀୟକ ହେସି ଏକା, ତ 1 ତ କମନ ହେଇଯିବା ଭାବିନଉନ୍। 75ର 1 ହେଲା, 2 ଦ୍ୱାରା ବିଭାଜ୍ୟ ବିଲକୁଲ ନି ହୁଏ। 7 5 12, 3 ଦ୍ୱାରା ବିଭାଜ୍ୟ ହେବା, ଆଉ ଗୋଟେ 4 ତ ଦ୍ୱାରା ନି ହୁଏ, 5 ଦ୍ୱାରା ହେଇପାରବା, ଯେହେତୁ 5 ଏକ ଘରେ 5 ଅଛି, 0 ଥିଲେ ହେଇଯାଏସି। 6 ଦ୍ୱାରା ନି ହୁଏ, ଯେହେତୁ 2 ଦ୍ୱାରା ନି ହୁଏ। 7 ଦ୍ୱାରା ନା ହେଲେ 7 ଏକ 7, 7 ଦ୍ୱାରା ବି ନି ହୁଏ। 8 ନି ହୁଏ, 8 9 72 ହେସି। 9 ନି ହୁଏ, 10 ନି ହୁଏ, 15 ଡାଇରେକ୍ଟ ହେବା ନ ସିଧା। 15 ତିରି 75 ହେଇଆସି। ଆଉ ଇନେ 25 3 କାଟା ବେଲେ ହେଇଯିବା 25 ତିରି 75, ଆଉ ତାପରେ ନିଜେ 75 ଏକା ହେବେ। ତାର 25 ଦୁଣେ 50, 30 ଦୁଣେ 60, ଏନ୍ତା ଏନ୍ତା ହଉଥିବା, ଆଗକେ ନି ହୁଏ ନା, 75 ଏକ 75 ଏକା। ତ ପହଲା ଆମେ 60ର ଗୁଣନୀୟକ ବାହାର କରନା, ତାପରେ 75ର ଗୁଣନୀୟକ ବାହାର କରନା। ଇନେ କହିଛେ 60 ଓ 75ର ସାଧାରଣ ଗୁଣନୀୟକ ବାହାର କର ବୋଲିଛେ। ସାଧାରଣ ଗୁଣନୀୟକ। ତ 60 ଆର୍ 75ର ସାଧାରଣ ଗୁଣନୀୟକ ବାହାର କରମା ବେଲେ କାଣା, ଉଭୟରେ ଥିବାର କଥା ସେ ଗୁଣନୀୟକଟା, ଯେନ୍ତା କି 1 ଉଭୟରେ ଅଛେ ତ 1 ଆସିଯିବା, 2 ଇନେ ନେନ, ଇନେ 3 ଅଛେ, ଉଭୟରେ 3 ଅଛେ, 4 ଅଛେ, ଇନେ 4 ନେନ, 5 ଅଛେ, 5 ଅଛେ ତ 5 ବି ଆସିଯିବା ସାଧାରଣ ଗୁଣନୀୟକରେ, 6 ଅଛେ, ଇନେ ନେନ, 10 ନାହିଁ, 12 ନାହିଁ, 15 ଅଛେ, ଇନେ 15 ଆସିଯିବା, ଇନେ 20, 30, 60, ଇନେ ଆଉ ବିଲକୁଲ ନେନ। ତ 60 ଆଉ 75ର ସାଧାରଣ ଗୁଣନୀୟକ କାଣା କାଣା ହେଲେ? 1, 3, 5 ଆଉ 15। ଆଉ କିଛି ରହେଲା କେ? ବିଲକୁଲ ନେନ। ବୋଇଲେ 60 ଆର୍ 75ର ସାଧାରଣ ଗୁଣନୀୟକ କାଣା? 1, 3, 5 ଆଉ 15। ଆସୁନ୍ ଆମେ କ୍ୱେଶ୍ଚନ ନମ୍ବର 4 ଦେଖମା। ନିମ୍ନରେ ଦିଆଯାଇଥିବା ପ୍ରତ୍ୟେକ ଉକ୍ତି ଗୁଡ଼ିକ ପଢ଼ି ତାହା ଭୁଲ କି ଠିକ୍ ଯେ ଆମକେ କହେବାର ଅଛି। ଆଉ ଇନେ ଆଉ ଗୁଟେ ଜିନିଷ କହିଛେ, ଉପଯୁକ୍ତ କାରଣ ଦେଇ ତୁମେ ଉତ୍ତରର ଯଥାର୍ଥତା ପ୍ରତିପାଦନ କର। ଆମକେ କାରଣ ବି ଦେବାର ପଡ଼ବା, ତାପରେ ଯାଇକିରି ଆମେ ଭୁଲ ହେ କି ଠିକ୍ ହେ ସେଟା ଆମେ କହିପାରମା। ତ ପହଲା କ୍ୱେଶ୍ଚନ ଦେଖମା, କ ନମ୍ବର, କୌଣସି ସଂଖ୍ୟାର ଅସଂଖ୍ୟ ଗୁଣନୀୟକ ଥାଏ ବୋଲିଛେ। ଇନେ ଆପଣ ଗୁଟେ ଯେ କୌଣସି ସଂଖ୍ୟା ନେଇଗଲେ, ଯେନ୍ତା କି ମୁଇଁ ଭାବି ନଉନ୍, ମୁଇଁ ନେଇଗନି 12, ମୁଇଁ ନେଇଗନି 12। ଇ ସଂଖ୍ୟାର ଅସଂଖ୍ୟ ଗୁଣନୀୟକ ଥାଏ ବୋଲିଛେ, କୌଣସି ବି ସଂଖ୍ୟା ବୋଲିଛେ। ତ ଗୁଣନୀୟକ ବାହାର କରମା, 1, 212, 3 ଚାଉ 12, 4 ତିରି 12, 6 ଦୁଣେ 12, ଆଉ ନିଜେ ଗୁଟେ ସଂଖ୍ୟା 12 ଏକ 12। ତ 12ର ଇ ଯେତେଟା ସଂଖ୍ୟା ବାହାରଲା, ଇଟା ଅସଂଖ୍ୟ ସଂଖ୍ୟାର ଗୁଣନୀୟକ ବାହାରଲା କେଁ? କେତେଟା? 1, 2, 3, 4, 5, 6ଟା। ଆମେ ଗନି ପାରନା ସେଟାକେ, ତ ଅସଂଖ୍ୟ ହେବା କେଁ? ଅସଂଖ୍ୟ ବେଲେ କାଣା? ଯେନ୍ଟାକେ ଆମେ ଗନି ଏକା ନି ପାରନ, ସେଟାକେ ଅସଂଖ୍ୟ ସଂଖ୍ୟକ ଗୁଣନୀୟକ ବୋଲସନ୍। କିନ୍ତୁ 12ର ଦେଖନା ଯେ କାଣା ଏଇଟା? ନିର୍ଦ୍ଦିଷ୍ଟ ସଂଖ୍ୟକ ଗୁଣନୀୟକ ଅଛେ। ସେଥିର୍ ଲାଗି କ ନମ୍ବର ଉକ୍ତିଟା କାଣା ଭୁଲ ଅଛେ। ତ ଉକ୍ତି ନମ୍ବର ଏଇଟା କାଣା କ ନମ୍ବର ଭୁଲ ଦେଇଛେ। ନେକ୍ସଟ ଦେଖମା ଆମେ ଖ ନମ୍ବର। ଖ ନମ୍ବର, 4 ଓ 9 ପରସ୍ପର ମୌଳିକ ସଂଖ୍ୟା ବୋଲିଛେ। ଖ ନମ୍ବରରେ କହିଛେ 4 ଓ 9 ପରସ୍ପର ମୌଳିକ ସଂଖ୍ୟା ବୋଲିଛେ। ଦେଖୁନ୍, ପରସ୍ପର ମୌଳିକ ସଂଖ୍ୟା କାହାକେ କହେମା? 4ର ଗୁଣନୀୟକ ବାହାର କର୍ମା, 1, 2 ଆଉ 4। ଏନ୍ତା 9ର ଗୁଣନୀୟକ ବାହାର କର୍ମା, 1, 3 ଆଉ 9। ଏମାନଙ୍କର ଯଦି ସାଧାରଣ ଗୁଣନୀୟକ 1 ଏକା, ଅଲଗା କୌଣସି ଗୁଟେ ସାଧାରଣ ଗୁଣନୀୟକ ନି ଥିବା, ତାହେଲେ ସେଟାକେ ଆମେ ପରସ୍ପର ମୌଳିକ ସଂଖ୍ୟା କହେମା। ଦେଖୁନ୍, ଏମାନଙ୍କର ସାଧାରଣ ଗୁଣନୀୟକ ଖାଲି 1 ଅଛେ, ଆଉ ବାକି କେହେନିଟା ଅଛେ କେଁ? କେହେନିଟା ନାଇନ ସାଧାରଣ ଗୁଣନୀୟକ। 4 ଆର୍ 9ର ସାଧାରଣ ଗୁଣନୀୟକ କେବଳ 1 ହେ, ସେଥିର୍ଲାଗି ବୋଲି ଏମାନେ ଦୁଇଟା କାଣା ହେବେ? ପରସ୍ପର ମୌଳିକ ସଂଖ୍ୟା ହେବେ। ତ ଏଇ ଉକ୍ତିଟା କାଣା ଅଛେ? ଏଇଟା ଠିକ୍, ତାହେଲେ ଏଇଟା ପାସ୍ ଅଛେ। ଆର୍ ପହଲା ଉକ୍ତିଟା କାଣା ଅଛେ? ଭୁଲ ଅଛେ। କାଏଁଯେ କି ଅସଂଖ୍ୟ ସଂଖ୍ୟକ ଗୁଣନୀୟକ ନାହିଁ, ଏଇଟା ନିର୍ଦ୍ଦିଷ୍ଟ ସଂଖ୍ୟକ ଗୁଣନୀୟକ ଅଛେ। ଆଉ 2 ନମ୍ବର, 4 ଆର୍ 9ର ତାକର ସାଧାରଣ ଗୁଣନୀୟକ 1 ବୋଲିକରି ମାନେ ପରସ୍ପର ମୌଳିକ ସଂଖ୍ୟା ହେବେ, ଆର୍ ସେଟା ଏକା କହିଛି। ଇହାଦେ ଦେଖମା ଆମେ ଗ ନମ୍ବର, କ୍ୱେଶ୍ଚନ ନମ୍ବର ଗ। କୌଣସି ସଂଖ୍ୟା ସେହି ସଂଖ୍ୟାର କ୍ଷୁଦ୍ରତମ ଗୁଣନୀୟକ ବୋଲିଛେ। କୌଣସି ବି ଗୁଟେ ସଂଖ୍ୟା ନେଇଯାଉନ୍, ଭାବି ନଉନ୍ ମୁଇଁ ନେଇଗନି ଇନେ, ମୁଇଁ ନେଇଗନି 15, ମୁଇଁ ନେଇଗନି 15। କୌଣସି ସଂଖ୍ୟା ସେହି ସଂଖ୍ୟାର କ୍ଷୁଦ୍ରତମ ଗୁଣନୀୟକ ବୋଲିଛେ, ତ ଇନେ ଗୁଣନୀୟକ ବାହାର କର୍ମା, 1, 3, 5 ଆଉ 15। ଇ ସଂଖ୍ୟା, ଇତାର ଇ ସଂଖ୍ୟା ଏକା କ୍ଷୁଦ୍ରତମ ଗୁଣନୀୟକ ହେବା, ତାପନା ନିଜେ ଏକା କ୍ଷୁଦ୍ରତମ ଗୁଣନୀୟକ ହେବା କେଁ? ବିଲକୁଲ ନାଇଁ ହେଇପାରେ। କୌଣସି ସଂଖ୍ୟାର କ୍ଷୁଦ୍ରତମ ଗୁଣନୀୟକ 1 ହେସି, ଆର୍ ବୃହତ୍ତମ ଗୁଣନୀୟକ ତାପନେ ନିଜେ ହେସନ୍। ସେଥିର୍ଲାଗି ଉକ୍ତିଟା କାଣା ବୋଲଛେ, ଏଟା ଭୁଲ ହେ। କୌଣସି ସଂଖ୍ୟା ସେହି ସଂଖ୍ୟାର କ୍ଷୁଦ୍ରତମ ଗୁଣନୀୟକ ବିଲକୁଲ ହେଇ ନି ପାରେ। ସବୁବେଲେ 1 ହେସି କ୍ଷୁଦ୍ରତମ ଗୁଣନୀୟକ। ସେଥିର୍ଲାଗି ଏଟା ବି କାଣା, ଏଇ ଉକ୍ତିଟା ଭୁଲ ଦେଇଛେ। ଗ ନମ୍ବର ଗଲା, ହେନ୍ତା ଦେଖମା ଇହାଦେ ଆମେ ଘ ନମ୍ବର। 9 ଓ 13 କୌଣସି ସାଧାରଣ ଗୁଣନୀୟକ ନାହିଁ ବୋଲଛେ। 9 ଆର୍ 13ର ସାଧାରଣ ଗୁଣନୀୟକ ନାହିଁ ବୋଲଛେ। 9 ଆର୍ 13ର ଦେଖମା। 9ର ଦେଖମା ବେଲେ 1, 3 ଆଉ 9, 13ର ଦେଖମା ବେଲେ 1 ଆଉ 13, ଯେହେତୁ 13 ଗୁଟେ ମୌଳିକ ସଂଖ୍ୟା। 9 ଆର୍ 13ର ସାଧାରଣ ଗୁଣନୀୟକ ବାହାର କରନି, ମୁଇଁ ଦେଖିନି ଯେ ଇନେ 1 ଅଛେ, ଇନେ ବି 1 ଅଛେ, ତ ଇନେ ତ ଆମକେ ମିଲିଗଲା ସାଧାରଣ ଗୁଣନୀୟକ। ବଲେ ଇ ଉକ୍ତି ବି କାଣା ହେ, ଏଟା ଭୁଲ କହିଛେ। 9 ଓ 13ର କୌଣସି ସାଧାରଣ ଗୁଣନୀୟକ ନାହିଁ ବୋଲଛେ, ଇ ବି ଉକ୍ତିଟା କାଣା ହେଇଗଲା ଇନେ? ଭୁଲ ହେଇଗଲା। 9 ଆର୍ 13ର ସାଧାରଣ ଗୁଣନୀୟକ ଅଛେ 1। ଇହାଦେ ଆମେ ଦେଖମା ҥ ନମ୍ବର। ҥ ନମ୍ବର ଇହାଦେ ଆମେ ଦେଖମା। କୌଣସି ସଂଖ୍ୟାର ନିର୍ଦ୍ଦିଷ୍ଟ ସଂଖ୍ୟକ ଗୁଣନୀୟକ ଥାଏ ବୋଲଛେ। ବିଲକୁଲ। କୌଣସି ସଂଖ୍ୟାର ନିର୍ଦ୍ଦିଷ୍ଟ ସଂଖ୍ୟକ ଏକା ଗୁଣନୀୟକ ଥିସି, ଯେନ୍ତା ଇନେ ଉଦାହରଣ ଦେଇଥିଲି। ଭାବି ନଉନ ମୁଇଁ ଇନେ ନେଇଗନି 20। 20ର ଗୁଣନୀୟକ ବାହାର କରମା, ଯେନ୍ତା କି 1, 2, ଏନ୍ତା 4 ପଞ୍ଚା ବି 20, 5 ଚଉ 20, ଆଉ 10 ଦୁଣେ 20, ଆଉ 20 ଏକ 20। କୌଣସି ସଂଖ୍ୟାର ବି ନିର୍ଦ୍ଦିଷ୍ଟ ସଂଖ୍ୟକ ଗୁଣନୀୟକ ଥିସି, ତାର ଅସଂଖ୍ୟ ନିଥାଏ। ତ ଏଇଟା ଇ ସଂଖ୍ୟାଟା ନେଇଗନା, ଆର୍ ଏମାନଙ୍କର କାଣା ଏଇଟା ନିର୍ଦ୍ଦିଷ୍ଟ ସଂଖ୍ୟକ ଗୁଣନୀୟକ ଅଛେ, ବିଲକୁଲ ଅଛେ। ତ ଇ ଉକ୍ତି ବି କାଣା ଅଛେ, ଏଇଟା ଠିକ ଅଛେ। ଏହା ଦେଖମା ଆମେ ଚ ନମ୍ବର। ଚ ନମ୍ବରକେ ବୁଝବାର୍ ଲାଗି ଟିକେ ଆମକେ ସ୍ପେସ୍ ଟିକେ ଲାଗବା, ତ ଏଇଟାକେ ଆମକେ ମେଟାବାର ପଡ଼ବା। ଚ ନମ୍ବର କାଣା କହୁଛେ, ବହୁତ ଇମ୍ପୋର୍ଟାଣ୍ଟ ହେ, ଧ୍ୟାନ ଦେବେ। 12 ହେଉଛି ଗୋଟିଏ ପରିପୂର୍ଣ୍ଣ ସଂଖ୍ୟା। 12 ଗୁଟେ ପରିପୂର୍ଣ୍ଣ ସଂଖ୍ୟା ଆଏ ବୋଲୁଛେ, ପରିପୂର୍ଣ୍ଣ ସଂଖ୍ୟା ଏଟା ଆଏ ବୋଲିକରି ଉକ୍ତିଟା କହୁଛେ। କିନ୍ତୁ ଆମେ କେନ୍ତାରେ ଜାନମା ଯେ ଏଟା ପରିପୂର୍ଣ୍ଣ ସଂଖ୍ୟା ଆଏ କି ନିସେ ଯେ? ତ ଆମେ କାଁ କର୍ମା, ପହଲା ପରିପୂର୍ଣ୍ଣ ସଂଖ୍ୟା ବାହାର କରବାର ଆଗଲିନୁ 12ର ଗୁଣନୀୟକ ବାହାର କର୍ମା। 12ର ଗୁଣନୀୟକ ଯେନ୍ତା କି 1 ହେବା, 2, 3, 4, 6 ଆଉ ନିଜେ 12। ତ ପହଲା ଗୁଣନୀୟକ ବାହାର କରବେ, ଆଉ ତାପରେ କାଁ କରବେ, ଇ ଗୁଣନୀୟକ ମାନଙ୍କର ସମଷ୍ଟି କରବେ। 1 ଯୋଗ 2 ଯୋଗ 3 ଯୋଗ 4 ଯୋଗ 6 ଯୋଗ 12। ଗୁଣନୀୟକ ମାନଙ୍କର ସମଷ୍ଟି କଲେ କେତେ ହେବା? 12 6 18, 18 4 22, 22 3 25, 25 2 27, 1 28। ପରିପୂର୍ଣ୍ଣ ସଂଖ୍ୟା କେନ୍ତା ହେସି? ଯେନ୍ ସଂଖ୍ୟା ଆପଣ ନେଇଥିବେ, ସେ ସଂଖ୍ୟା ଯଦି ଇ ଗୁଣନୀୟକ ମାନଙ୍କର ସମଷ୍ଟିର ଦୁଇ ଗୁଣା ହେଲା, ବଏଲେ ଜାନବେ ଯେ ସେଟା ଗୁଟେ ପରିପୂର୍ଣ୍ଣ ସଂଖ୍ୟା ଏ ବୋଲିକରି। ତ 12 ଦୁଣେ କେତେ ହେବାର କଥା? 24 ହେବାର କଥା। କିନ୍ତୁ ଇଟା କେତେ ହେଇଛେ? ଗୁଣନୀୟକ ମାନଙ୍କର ସମଷ୍ଟି 28 ହେଇଛେ। ସେଥିର୍ଲାଗି 12 ଗୁଟେ ପରିପୂର୍ଣ୍ଣ ସଂଖ୍ୟା ନୁହେଁ। ତ ଇ ଉକ୍ତିଟା କାଣା? ଇଟା ଭୁଲ ଉକ୍ତି। ତ ଇ ଉକ୍ତିଟା କାଣା? ଇଟା ଭୁଲ ଉକ୍ତି। ଇ ଉପରେ ସବୁ ଆମେ ଅଲରେଡି ପଢ଼େଇ ସାରନୁ ନ, ଆପଣମାନେ ଭଲସେ ଦେଖିନେବେ ବଏଲେ ପରିପୂର୍ଣ୍ଣ ସଂଖ୍ୟା, ବିଭାଜ୍ୟତା ନିୟମ, ଗୁଣନୀୟକ, ଗୁଣିତକ ସବୁ ଆମେ ଅଲରେଡି ସବୁ ଖତମ କରି ସାରନୁ ନ, ଆପଣମାନେ ସେଟା ନେଇକରି ଦେଖିଦେବେ। ଯଦି ଆପଣମାନକେ ଆମର ସଲ୍ୟୁସନ୍ କରବାର ତରିକା ବା ସମାଧାନ କରବାର ତରିକା ଭଲ୍ ଲାଗୁଛେ ବଏଲେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ କରବାର ବିଲକୁଲ ନାଇଁ ଭୁଲବେ।